ଛତି ଖାଲି ଦେଖ, ଗୁଟେ ଅଛେ। ହାଇ ଗାଇସ୍, ନମସ୍କାର। ଆପଣମାନକେ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁନାଲ ଲାଇଫଷ୍ଟାଇଲ୍ ଭ୍ଲଗ୍‌ରେ। ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେଁ। ତ ଚାଲ, ମୁଇଁ ଆସିଗଲି ଖେତ୍‌କେ। ତ ଦେଖିପାରବ, ଘୁରି ଘୁରି ବର୍ଷା ହଉଛେ, ପାଗ୍ ବହୁତ ମସ୍ତ ଅଛେ। ତ ମୁଇଁ ଆନି ଆସିଛୁ ଛତି। ତ ଚାଲ ଯିମା ଆନି। ବଡ଼ ବଡ଼ ହେଇଯାଇଛନ୍ ଗାଇସ୍, ପୁରା ବଡ଼ ବଡ଼। ତ ଚାଲ। ତ ଦେଖ ଭାଇ, ଯିବାର୍ ଲାଗି ପଡୁଛେ। ସୋ ଗାଇସ୍, ଦେଖିପାରବ ସବୁଆଡ଼େ ଛତି ଧୁପ୍ ଧୁପ୍ ହେଇଛେ। ଭାଇ, ଚାର୍ ବେଲା ଟିକେ ଫୁଟିଛେ, ଦେଖ, ବହୁତ ଫୁଟିଛେ। ତ ଚାଲ ଘିଚ୍ମା ଆଉ ଆପଣମାନକେ ଦେଖାବି କେତେ ହେବ ଯେ, ଚାଲ। ଫାଇନାଲି ଦେଖିପାରବ କେତେ ହେଇଛେ ଗୋଟେ ଭୁଗା ଭାଇ। ଦେଖ, ଫୁଆଲ୍ ଛତିଆ, କିଛି ମଞ୍ଜିକେ କିଛି ନାଇଁ ଫେକି। ସୋ ଗାଇସ୍, ମୁଇଁ ରାସ୍ତାରେ ଆଇଲା ବେଲେ ଦେଖିନି ମୂର୍ତ୍ତି ବନଉଥିଲେ, ତ ମୁଇଁ ଦେଖି ଯାଇଥିନି। ତ ଦେଖ, ଏନ୍ତା ବନଉଛନ୍ ଇଟା। ବହୁତ ଭଲ୍ ଦିଶୁଛେ ଗାଇସ୍, କମେଣ୍ଟ କର କେନ୍ତା ଦିଶୁଛେ ଯେ। ସୋ ଗାଇସ୍, ଦେଖ, ଭାତ ଖାଉଛେଁ ଆଉ ଛତି ଶାଗ୍, ଏନ୍ତା କୁରକୁଟ ଭଜା ଅଛେ, କଙ୍କଡ଼ୋ ଭଜା। ତ ଚलो, ଖାଇ ସାରିଲେ କଥା ହେମା। सो गाइस, आज का वीडियो यहीं पे ख़त्म करते हैं, देखा करेंगे नेक्स्ट व्लॉग पे। ତ ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।